Welcome back to my channel. ଆଉ ଆପଣମାନେ ତ ପ୍ରିଭିୟସ୍ ଭିଡିଓ ଥି ଦେଖି ସାରିଥିବେ କି ଆମେ ପୁରୀ ନେ ଅଛୁଁ। ଆଉ ଇଟା ଆମେ ଗାଧି ଗୁଧା କରି ପୁରା ରେଡି ହେଇଗଲୁନ। ଆଉ ଏଖେନ୍ ଆମେ ଯିମୁ ପୁରୀ ମନ୍ଦିର କେ ଦର୍ଶନ କରବାର୍ ଲାଗି। ଆଉ ଆଜକା ଦିନଟା ହିଁ ଆମେ ପୁରୀ ନେ ହିଁ ରହେମୁ। ଆଉ ଇନେ ଟିକେ ବୁଲାବୁଲି କରି କରି କାଲି ସକାଲେ ଟ୍ରେନ୍ ଅଛେ, ସେଥି ଆମେ ଭୁବନେଶ୍ୱର କେ ଯିମୁ। ଏଖେନ୍ 2-2:30 ବଜିଗଲାନ, ତ ଫାର୍ଷ୍ଟ ଆମେ ଯାଉଛୁଁ କେନେ ଗୁଟେ ମାନେ ଲଞ୍ଚ କରିଦେମୁ, ଖାଇଦେମୁ ଟିକେ, ତାରପରେ ମନ୍ଦିର ଭିତରକେ ମାନେ ଇଭିନିଂ ଟାଇମ୍ ହେଇଯାଇଥିବା, ତ ବେଶୀ ଖରା ବି ନାଇଁ ଚେ, ଆଉ ଆରାମସେ ବି ଦର୍ଶନ ହେଇଯିବା। ଶ୍ରୁତି। ଖାଇ ସାରିକରି ଇନେ ଭଲ୍ ମାନେ ଭ୍ୟୁ ଥିଲା, ତ ଇନେ ଆମେ ଦୁଇ ଚାରିଟା ଫଟୋ ଉଠେଇ ଦେଲୁ। ତାର୍ ପରେ ଆମେ ମନ୍ଦିର୍ ଦର୍ଶନ କରି କରି ଇଟା ମାନେ ଆସିଗଲୁନ। ଆଉ ମନ୍ଦିର୍ ଏତେ ଭିଡ଼୍ ବି ନାଇଁ ଥାଇ, ପୁରା ଫାଙ୍କା ଥିଲା ଆଉ ବହୁତ ଆରାମସେ ବି ଦର୍ଶନ ହେଇଗଲା। ଆଉ ମାନେ ଭିଡ଼୍ ଥି ଏତେ ଠିଆ ପେଲାପେଲି ବି ନାଇଁ କି କେନେ ଠିଆ ବି ନାଇଁ ହେଇ, ମାନେ ହେନ୍ତା ଚାଲି ଚାଲି ଧୀରେ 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 କରି କରି ଦର୍ଶନ ହେଇଗଲା, ବେଶୀ ଭିଡ଼୍ ବି ନାଇଁ ଥାଇ। ତାରପରେ ଇଟା ଆମେ ପଲେଇ ଆସ୍ଲୁନ ସି ବିଚ୍ କେ। ତ ହେ ସି ବିଚ୍ ନେ ଯେନ୍ ଦୁକାନ ବଜାର ଗରା ଲାଗିଥିସି, ସେନେ ଟିକେ ମାର୍କେଟିଂ କର୍ମୁ, ଦେଖମୁ ଯଦି କିଛି ଭଲ୍ ଲାଗଲା ତ କିଛି ଗିନାଗିନି କର୍ମୁ। ଆଉ ହେନ୍ତା ହିଁ ମାନେ ବେଲବୁଡ଼ିଆ ଟାଇମ୍ ଟା ବହୁତ ହିଁ ବଢ଼ିଆ ଲାଗ୍ସି ବିଚ୍ ଥି, କାଏଁ କି ବହୁତ ସୁଲସୁଲିଆ ପବନ ଦଉଥିସି, ମାନେ ଆରାମ ଲାଗ୍ସି। ଖାଲି ଚାଲବାରଟା ଟିକେ କଷ୍ଟ ଲାଗ୍ସି, କିନ୍ତୁ ପବନ ଦଉଥିସି ତ ବହୁତ ଭଲ୍ ଲାଗ୍ସି। ତ ଇନେ ଟିକେ ବୁଲାବୁଲି କର୍ଲୁ। କାଏଲକା ତ ଆମେ ପୁରୀନେ ବୁଲଲୁ, ଆଉ ଇଟା ସକାଲ ହେଇଗଲାନ, ଆଉ ଆମେ ସବୁ ରେଡି ହେଇଗଲୁନ। ଏଖେନ୍ ଆମର୍ 10:30 ବଜେ ଟ୍ରେନ୍ ଅଛେ, ତ ଆମେ ଯିମୁ ଭୁବନେଶ୍ୱର। ଭୁବନେଶ୍ୱରନେ ଟିକେ ମାର୍କେଟିଂ ଫାର୍କେଟିଂ କରବାର ଅଛେ, ମାନେ ଛୋଟ ମୋଟ ଯାହା ଦେଖମା ସପିଂ କରବାର ଅଛେ। ତାର୍ ପରେ ମାନେ ଧବଳେଶ୍ୱର ବି ଯିବାର ପ୍ଲାନିଂ ଅଛେ ଆଜକା। ତ ଦେଖୁଁ, ଯଦି ଟାଇମ୍ ହଉଛେ ତ ଆଜକା ଆମେ ଧବଳେଶ୍ୱର ଯିମୁ। ଆଇଦର ଧବଳେଶ୍ୱର ଯିବାର ଅଛେ, ନାଇଁ ତ ନନ୍ଦନକାନନ ଯିବାର ଅଛେ। ଦୁଇଟା ଭିତରୁ ଯେନ୍ଟା ହେଲେ ଗୁଟେ ଦି ଯଦି ଟାଇମ୍ ହେବା ତାହେଲେ ଯିମୁ। ତାର୍ ପରେ ଆଉ ଟିକେ ମାର୍କେଟ ବିଲ୍ଡିଂ ଫିଲ୍ଡିଂ, ଯଦି ଚପଲ ଫପଲ କିଛି ଘିନବାର ଥିବା ତ ସେ ସବୁ ଟିକେ ସପିଂ କରି କରି ଯିମୁ। ଭୁବନେଶ୍ୱର ଆସିଛୁ ତ ଯାହା ହେଲେ ବି ଟିକେ ତ ସପିଂ ତ କରବାର ତ ଇଚ୍ଛା ଅଛେ ନା, ତ ସେଟା ଟିକେ କର୍ମା ଆଉ। ତ ଆମେ ଇଟା ଭୁବନେଶ୍ୱର ପହଞ୍ଚି ଗଲୁନ, ଆଉ ପହେଲା ଇଟା ପଲେଇ ଆଇଲୁ ଟିକେ ପେଟ୍ ପୂଜା କରବାର୍ ଲାଗି, କାଏଁଯେ କି ବହୁତ ହି ଜୋର ଭୋକ୍ ଲାଗୁଛେ। ତ ଆମେ ସେଟା ଅର୍ଡର କରିଥିଲୁ। ତ ଇ ଭିଡିଓକେ ମୁଇଁ ଇନେ ହିଁ ଏଣ୍ଡ କରୁଛେଁ। ଯେନ୍ ମାନେ ସବୁ ମୋର୍ ଭିଡିଓକେ ନୂଆ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ କରିଦେବେ। ଆଉ ଆପଣମାନକେ ଯଦି ମୋର୍ ଭିଡିଓଟା ଭଲ୍ ଲାଗିଥିବା, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍। ଫିର୍ ଦେଖା ହମା ଗୋଟେ ନୂଆ ଭିଡିଓ ଥି। ତ ରହୁଛେଁ, ଜୟ ଜଗନ୍ନାଥ।